one more thing about money. So please guys, listen carefully. ପଏସା। ପଏସାକେ ପାଇବାକେ ସମସ୍ତେ ଚାହେସନ୍, ହେଲେ ପଏସା କାହାକେ ପାଇବାକେ ନାଇଁ ଚାହେଁ। ଇ ଦୁନିଆରେ 90% ପ୍ରୋବ୍ଲେମ୍ ପଏସାର୍ ଲାଗି ହେଇଥିସି। ଫିର୍ ବି ଇ ଦୁନିଆର ସମସ୍ତେ ପଏସାର ପଛେ ପଛେ ଭାଗୁଥିସନ୍। ପଏସା ନୂଆ ନୂଆ ସାଙ୍ଗସାଥି ବନେଇ ଦେସି, ହେଲେ ସଚ୍ଚା ଆଉ ପୁର୍ନାଟା ବିଗଡ଼େଇ ଦେସି। ଆମେ ମରି ସାରଲା ପରେ ପଏସାକେ ଉପରକେ ନି ନେଇ ପାରୁଁ, ଲେକିନ୍ ଆମେ ଜିଇଁଥିବାର ତକ୍ ପଏସା ଆମକୁ ବହୁତ ଉପର ତକ୍ ନେସି। ପଏସା ଆମର୍ ଜୀବନ ଥି ନୁନ୍ ସାଙ୍ଗେ ସମାନ। ଯେନ୍ତା ଆମର୍ ଖାନା ପିନାରେ ନୁନ୍ ବେଶୀ ହେଇଗଲେ ସ୍ୱାଦ୍ ବିଗଡ଼ି ଯାଏସି, ଠିକ୍ ସେନ୍ତା ହିଁ ଆମର୍ ଜୀବନରେ ପଏସା ବେଶୀ ହେଇଗଲେ ଆମର୍ ଜୀବନର ସ୍ୱାଦ୍ ବିଗଡ଼ି ଯାଏସି। Money is power and power is everything. Money is not everything, but everything is possible with money. ରୋ ରୋ ରୋମିଓ ନାନୁ, ରୋ ରୋ ରୋମିଓ ନାନୁ ରୋ।